ସମସ୍ତଙ୍କୁ ମୋର୍ ଜୁହାର୍। ଆଜି ମୁଇଁ ଇଟା ରାହାଡ଼ି ଦାଲ୍ ବୋଲସୁଁ, ତାର୍ ତଡ଼କା ବନାମି। ବହୁତ ସାଧା ସିମ୍ପଲ୍ରେ, ବହୁତ ହେଲ୍ଦି ରେସିପି। ସେଥିର୍ ଲାଗି ମୁଇଁ ଇଟା ପ୍ରେସର୍ରେ ନି ଦେଇ, ସାଧା ସିଝାଲେ ବେଶୀ ଟେଷ୍ଟ ଲାଗ୍ସି। ଇଟା ହିଟର୍ରେ ପାଏନ୍ ଗରମ୍ କରିଛେଁ। ତାପରେ ଆମେ ଦାଇଲ୍‌ଟି ଧୁଇଦେମା ସଫା କରି। ଧୁଇ ଦେଇଛେଁ ସଫା କରି ରାହାଡ଼ି ଦାଇଲ୍‌କେ, ଏବେ ସିଝେଇ ଦେମା। ଟିକେ ଉକଲି ଯାଏସି ବୋଲି ତେଲ୍ ଟିକେ ପକେଇଦେମା। ଲୁଣ, ହଲଦୀ ସବୁ ଦେଇ ଦେଇଛେଁ ମୁଇଁ। ତାପରେ ତାହାକେ ସିଝବାର୍ ଲାଗି 45 ମିନିଟ୍ ଖଣ୍ଡେ ଲାଗିଯିବା, ତାହାକେ ଆମେ ୱେଟ୍ କର୍ମା। ଦାଇଲ୍ ଆମର୍ ହାଫ୍ ଅଧା ସିଝି ଆସ୍ଲାନ, ଅଧା ଘଣ୍ଟା ଲାଗ୍ବା। ଆମର୍ ଇଟା ଦାଇଲ୍ ସିଝି ଗଲାନ। ଏବେ ମୁଇଁ ଦାଇଲ୍‌କେ ପରଝିମି, ସେଥିର୍ଲାଗି ଇଟା କଢ଼େଇ ବସେଇ ଦେଇଛେଁ। ବହୁତ ସାଧା ସିମ୍ପଲ୍ରେ। ତେଲ୍ ଟିକେ ଦେମା। ତେଲ୍ 2 ଚାମଚ ଦେମା। ଏବେ କଢ଼େଇରେ ତେଲ୍ ଗରମ ହେଲାନ, ମୁଇଁ ଇଟା ପଞ୍ଚ ଫୁଟନ୍ ଟିକେ ନେଇଛେଁ। ବହୁତ ସାଧା ସିମ୍ପଲ୍ରେ କରମି। ଲେସୁନ୍ ଟିକେ, ଅଦା ଟିକେ, ପିଆଜ୍ ଟିକେ ନେଇଛେଁ। ତାପରେ ଲେସୁନ୍ ଦେମା, ଅଦା ଆର୍ ପିଆଜ୍। ଏବେ ଟିକେ ଆମେ ଇଟା ଲାଲ୍ ତକ୍ ଟିକେ ଭାଜି ଦେମା। ଆର୍ ଗୁଟେ ଚୁଟକି ହିଙ୍ଗ ନେଇଛେଁ। ଏଭାରେଷ୍ଟର ହିଙ୍ଗ ଚୁଟକି ଭର୍ ନେଇଛେଁ। ଏଭାରେଷ୍ଟ ଚିକେନ୍ ମସଲା ଗୁଣ୍ଡ ଟିକେ ଦେମା। ତିଖା ଲାଲ ମିର୍ଚା ଗୁଣ୍ଡ ଟିକେ ଦେମା। ତାପରେ କାଟିକି ରଖିଥିଲା ପାତଲଘଣ୍ଟା ଦେଇଦେମା। ଟିକେ ଦେମା। ଏଟା ପାତଲଘଣ୍ଟା ସିଝି ଆସିଲାନ। ଏବେ ଆମର୍ ପାତଲଘଣ୍ଟା ହେଇଗଲା। ତାପରେ ଆମେ ସିଝା ହେଇଥିବା ଦାଇଲ୍‌କେ ଦେଇଦେମା ଏଥି। ଆମର୍ ସାଧା ସିମ୍ପଲ୍ ଦାଇଲ୍ ପରଝା ହେଇଗଲା। ଆପଣମାନେ ଭାତେ ବି ରୁଟି ଥି ଖାଇପାରବେ, ବହୁତ ଭଲ୍ ଲାଗ୍ବା। ସାଧା ସିମ୍ପଲ୍ ଦାଇଲ୍ ତଡ଼କା, ଦାଇଲ୍ ପରଝା, ରାହାଡ଼ି ଦାଇଲ୍ ପରଝା ହେଇଗଲା ଆମର୍।